ହାଏ ଫ୍ରେଣ୍ଡସ୍, ଜୁହାର। କେନ୍ତା ଅଛନ୍ ସଭେ? ଆଶା କରୁଛେଁ ସଭେ ଭଲ୍ ଥିବେ। ଆଉ ମୁଇଁ ବି ଭଲ୍ ଅଛେଁ। ଆଉ ଇଟା ସକାଲର୍ ଟାଇମ୍ ଏ। ଇଟା ସକାଲୁ ମୁଇଁ ଇଟା ତୁଳସୀ ଚଉରା ଆମ ଘରେ ନାଇଁ ବନେଇଥିଲି କିନି, ହେଥିର୍ ଲାଗି ଇଟା ମୁଇଁ ତଲେ ଇଟ୍ ମାନେ ଦେଇକିନା ଟିକେ ବନାଉଛେଁ। ଇଟା ବନାସି ବଇନି ଆରୁ ତୁଳସୀ ଗଛ୍ ଜଗାମି ବଇନି ଆରୁ। ବୋଇଲେ ନାଇଁ ଜଗେଇଥିଲି କିନି, ହେଥିର୍ ଲାଗି ଇଟା ଟିକେ ବନଉଛେଁ। ଇଟ୍ ମାନେ ଦେନି ଆରୁ ମାଏଟ୍ ମାନେ ଇଟା ଲିପି ଦେଇଛେଁ। ଦେଖନ୍, ମୋର୍ ତୁଳସୀ ଚଉରା ଜଗାମି ବଇନି ଆରୁ ବନେଇଛେଁ, ଆର୍ ଇଟା ତଲ୍ ଟିକେ ଇଟା ମାଏଟ୍ ଲିପି ଦଉଛେଁ। ହେନ୍ତା ବି ଟିକେ ଭଲ୍ସେ ଲିପି ନି ଜାନେ କିନି, ହେଥିର୍ ଲାଗି ପ୍ଲେନ୍ କରି ଟିକେ ଲିପି ଦଉଛେଁ। ଦେଖୁନ୍, ଇଟା ଆମର୍ ଦୁଆର୍ ଏଖାନେ ଇଟା। ଟିକେ ଲିପି ଦେସି ବଇନି ଆରୁ ଟିକେ ଲିପି ଦଉଛେଁ ଇଟା। ମାନେ ଜଗାମି ଇଟା, ନି ଜଗାବାର୍ ତା। ମୁଇଁ ଭଲ୍ ଲାଗୁଛେ, ବଢ଼ିଆ ବନେଇଛେଁ ବଇନି ଆରୁ ପୁରା ଖୁସି ଲାଗୁଥିଲା। ଆରୁ ଇଟା ପାତଲ୍ ଘଟା ମାନେ ଫ୍ରିଜ୍ ନେ ଟିକେ ରଖିଦେସି ବଇନି ଆରୁ, ବଜାରରୁ ଆନିଥିଲେ କିନି ଯେ ଏଟା ଫ୍ରିଜ୍ ନେ ରଖି ଦଉଛେଁ। ବୋଇଲେ ହେନ୍ତି ରଖଲେ କୁଇ ଯାଏସି କିନି, ଫ୍ରିଜ୍ ନେ ଅଛେ, ଫ୍ରିଜ୍ ନେ ରଖିଦେସି ଯେ ଭଲ୍ ହେବା ବଇନି, ଏଟା ଫ୍ରିଜ୍ ନେ ରଖି ଦଉଛେଁ। ଆରୁ ଇଟା ଫାଟଲାଟା ମାନେ ହେଟା କାଢ଼ି ଦେଇଛେଁ। ଆର୍ ଏଟା ମୁଇଁ ଫ୍ରିଜ୍ ନେ ରଖି ଦଉଛେଁ। ଆର୍ ଶାଗ୍ ମାନେ ଥିଲା କିନି ଯେ ଶାଗ୍ ମାନେ, ବାଇଗନ୍ ମାନେ ଏଟା ତରକାରୀ କରମି ବଇନି ଆର୍ ହେଟା କାଢୁଛେଁ। ଦେଖୁନ୍ ଇଟା। ଇନେ କାଟସି ନ ବଇନି ଆରୁ ହେନେ ଥୁଇଦେନି ହେଟା। ଇଟା ବାଇଗନ୍ ମାନେ କାଟୁଛେଁ। ତରକାରୀ ବସାମି ବଇନି ଆରୁ ବାଇଗନ୍ ନେ ଇଟା ଆଲୁକେ ତ ହେନ୍ତି ସିଝେଇ ଦେଇଛେଁ କିନି ହେଥିର୍ ଲାଗି। ଆର୍ ଇଟା ପାତଲ୍ ଘଟା ମାନେ କାଟମି, କୁବି ମାନେ। ଆର୍ ଶାଗ୍ କେ ହେଟା ଅଲଗା ଭାଜମି, ଖଡି ଦେମି ଯେ ହେଟା ଏବେ କୁବିକେ ଛେଞ୍ଚୁଛେଁ। ହେନ୍ତା ବି ଟିକେ ଭଲ୍ ଲାଗ୍ସି କିନି ତରକାରୀ ମାନେ ଖାଇବାର୍ ଲାଗି। ଇଟା ଭାଜି ଶାଗ୍ ବାଛନି ଆର୍ ଇଟା କାଟୁଛେଁ। ଆର୍ ଏଟା ପାତଲ୍ ଘଟାକେ ଜରି ନେ ରଖିଦେନି ଯେ ହେଟା କଡ଼େଇ ନେ ରଖିଦେନି। ଆର୍ ମୂଲା ଶାଗ୍ କରି ହେଟା ମିଶେଇ କରି ଖଡିମି। ହେଟା ଲୁଟା ମାନେ ଥିସି କିନି ହେଥିର୍ ଲାଗି ହେଟା ବାଛନି ଆରୁ ହେଟା କାଟୁଛେଁ। ମୂଲା ଶାଗ୍ କେ ବି ଏବେ ବାଛମି ଆର୍ କାଟମି। ମୂଲା ଶାଗ୍ ବି ହେନ୍ତା ବି ସବୁ ପୁରା ଖୁବ୍ ଗୁର୍ ପାଚି ଯାଇଥିଲା। କୀଟ ମାନେ ଗଲା ଥିବା ବଇନିଆ, ହେଟା ଗୁଟେ ଗୁଟେ କରି ଇଟା କରିଥିନି। ହେଟା ବାଛି ସାରିଲା କେ ଏବେ ଇଟା କାଟୁଛେଁ। କାଟି ସାରିଲେ ଏବେ ଖଡିମି। କାଟୁଛେଁ ଏଟା। କାଟି ବି ସାରିନିନ। ଏଟା କାଟି ସାରିନିନ ଶାଗ୍, ଶାଗ୍ ଦେଖନ୍ ଏଟା। ଆରୁ କୁବି କରି ରଖିଛେଁ ଏଟା କଡ଼େଇ ନେ। ଶାଗ୍ ଯେନ୍ଟା ଜଗେଇଥିନୁ, କେତେ ତେରେଙ୍ଗ୍ ହେଇଗଲାନ, ଦେଖିପାରୁଥିବେ। ବଢ଼ିଆ ହେଇଛେ। ଇଆଡ଼େ ଜଗେଇଥିନୁ ଯେ ଟିକେ କମ୍ ଆକ୍ରିଲା, ନାଇଁ ଆକ୍ରି ପାରଲା। ଏଟା ବାକି ବଢ଼ିଆ ହେଇଛେ ଏତେ। ତ ଏଟା ମିର୍ଚା କେନ୍ତା ଫୁଲିଛେ। ବଡ଼ ହେଲା ବେଲେ ବଢ଼ିଆ ଲାଗ୍ବା ଖାଇବାକେ ଚେଁ ଶାଗ୍। ଦେଖ, ଇଟା ଆମର୍ ବାରିଆଡ଼ର କାନ୍ଦୁଲ୍ ଗଛ୍ ଯେନ୍ ଜଗେଇଥିନୁ। କାନ୍ଦୁଲ୍ ମାନେ ନାଇଁ ଫଲବାର୍ ତାଲି। ଦେଖିପାରୁଥିବେ। ଆମର୍ ଲିମ୍ ଗଛ୍ କେନ୍ତା ଦିଶୁଛେ ଦେଖ, କେତେ ଡେଙ୍ଗ୍ ହେଇଗଲାନ। କଦଲୀ ଦେଖ, କେନ୍ତା ଫଲିଛେ। ସେଦିନ ତରକାରୀ କରିଥିନୁ କଦଲୀ ତୁଲି କରି ଅଧା, ଆଉ ଏଟା ଏତେ ଅଛେ ତାଲି। ଏଟା ପାଚରେ ଖାଇମୁ ବୋଲିଛୁଁ ଆରୁ ନାଇଁ ତୁଲବାର୍। 2 ଦିନ ଖାଲି ରାନ୍ଧନୁ ତରକାରୀ କରି କରି। ଦେଖେ କଦଲୀ ଗଛ୍ ଦେଖନ୍ କେତେ ହେଇଛେ। ଏଟା ମୁଇଁ ଏବେ ଯାତ୍ରା ଦେଖି ଯାଉଛେଁ। ଆମର୍ ଗାଁରେ ଯେନ୍ ଯାତ୍ରା ହେବା, ଆମର୍ ଯେନ୍ ଗାଁର୍ ଦେବା ଦେବୀକେ ପୂଜା କରସନ୍, ସେ ଯାତ୍ରା। ତ ଚାଲ ଦେଖମା। ଦେଖନ୍, ଇଟା ହଉଛେ ସେ ଆମର୍ ଗାଁର୍ ଦେବତା ଗୁଡ଼ି, ଯେନେ ପୂଜା କରସନ୍, ଦେଖି ପାରୁଥିବେ। ଏନେ ପୂଜା କରାହେସି ଇଟା। ଆମର୍ ଗାଁର୍ ଗୁଡ଼ି ଇଟା, ଡଙ୍ଗର୍ ଗୁଡ଼ି କହେସନ୍। ଏବେ ଦେଖ, ଯେନ୍ ଦେବତା ଇଟା ଆସୁଛନ୍, ଦେଖି ପାରୁଥିବେ ଇଟା। କରୋନା କଟକଣା ଲାଗି ବେଶୀ ଲୋକ୍ ନାଇଁ ହେବାର୍, ନାଇହେଲେ ବହୁତ ଲୋକ୍ ହେସନ୍, ଦେଖି ଆସନ୍। କରୋନା କାଏଁ ଯେନ୍ କଟକଣା ମାନେ ଲାଗିଛେ, ସେଥିର୍ ଲାଗି ଲୋକ୍ ମାନେ ହେତେ ନାଇଁ ହେବାର୍। ତ ଦେଖ, ଆମର୍ ଗାଁର ଯାତ୍ରା ଇଟା। ଯାତ୍ରା ଦେଖିକରି ଘରକେ ଆସଲିନ। ବହୁତ ଭଲ୍ ଲାଗଲା ଯାତ୍ରା। ଆମର ଭିଡିଓଟା ଆପଣମାନକେ କେନ୍ତା ଲାଗିଛେ, କମେଣ୍ଟରେ ନିଶ୍ଚୟ ବତାବେ। ଯଦି ଭିଡିଓଟା ଭଲ୍ ଲାଗିଛେ, ଚ୍ୟାନେଲକେ ନିଶ୍ଚୟ ସବସ୍କ୍ରାଇବ କରବେ, ଭିଡିଓକେ ଗୁଟେ ଲାଇକ୍ କରବେ ଆର୍ ଭିଡିଓକେ ସେୟାର କରବେ। ନେକ୍ସଟ ଭିଡିଓରେ ଦେଖା ହେମା। ବାଏ।